ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମର ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସୁଆଦିଆ ସହଜ ଉପାୟରେ ରୋଜ୍ କେକ୍‌ର ରେସିପି। ଆଶା କରିବି ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଏବା। ଆଜିର ଇ ରେସିପି ଆପଣମାନକେ ଟିକେ ବି ଯଦି ପସନ୍ଦ ଆଇଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌ରେ କ୍ଲିକ୍ କରିଦେବେ, ତାହେଲେ ଆପଣମାନେ ଭିଡିଓକେ ଏଣ୍ଡ ତକ୍ ଦେଖୁନ୍, ଏନ୍ଜୟ କରୁନ୍। ତ ଚାଲୁନ୍, ରୋଜ୍ କେକ୍ ବନାବାର ପ୍ରୋସେସ୍‌କେ ଆମେ ଆରମ୍ଭ କର୍ମା। ତ ଇନେ ଗୁଟେ ମିକ୍ସିଂ ବାଉଲ୍ ନେଇଯାଇଛେଁ, ରୋଜ୍ କେକ୍‌ର ବ୍ୟାଟର ଆମେ ରେଡି କରିଦମା। ତ ଇନେ ଦେଖିପାରୁଥିବେ ଆପଣମାନେ, ଦୁଇଟା ଅଣ୍ଡାକେ ମୁଇଁ ଫଟେଇକି ଦେଇ ଦଉଛେଁ ଇନେ ବାଉଲରେ। ଅଣ୍ଡା ଦେଇ ସାରଲା ପରେ ଆମେ ଚିନି ଆଡ୍ କରିଦମା। ତ ଇନେ ମୁଇଁ ପାଉଡର ଚିନି ନେଇଯାଇଛେଁ 1 କପ୍ ଭର୍ତ୍ତି କରିକି। ଚିନି ଦେଇ ସାରଲା ପରେ ଆମେ ସ୍ୱାଦ ଅନୁସାରେ ନୁନ୍ ଦେଇଦମା। ନୁନ୍ ଦେଇ ସାରଲା ପରେ ଆମେ ଇନେ କଳା ଜିରା ଆଡ୍ କରିଦମା, କାଲୋଞ୍ଜି। ଇନେ ମୁଇଁ ଅଧା ଚାମଚ ପାଖାପାଖି କାଲୋଞ୍ଜି ମୁଇଁ ଆଡ୍ କରିଦଉଛେଁ। ତାରପରେ ଇନେ ମୁଇଁ ଦେଇ ଦଉଛେଁ 3 କପ୍ ପାଖାପାଖି ନର୍ମାଲ ମିଲ୍କ ଆଡ୍ କରିଦଉଛେଁ। ନର୍ମାଲ ମିଲ୍କ ଆପଣମାନେ ବି ୟୁଜ୍ କରବେ। ମିଲ୍କ ଦେଇ ସାରଲା ପରେ ଇନେ ମୁଇଁ ଟେଷ୍ଟ ବଢ଼ାବାର ଲାଗି ଦେଇ ଦଉଛେଁ ଇନେ 1 ବଡ଼ ଚାମଚ ମିଲ୍କ ମେଡ୍। ମିଲ୍କ ମେଡ୍ ଦେଇ ସାରଲା ପରେ ଇନେ ମୁଇଁ ଭ୍ୟାନିଲା ଏସେନ୍ସ ଦେଇ ଦଉଛେଁ ମୁଇଁ 3ରୁ 4 ଡ୍ରପ୍ ପାଖାପାଖି। ଏତ୍କି ଜିନିଷ୍ ଦେଇ ସାରଲା ପରେ ଆମେ ହ୍ୟାଣ୍ଡ ୱିସ୍କର ସାହାଯ୍ୟରେ ବହୁତ ଭଲ ଭାବରେ ଆମେ ମିକ୍ସ କରିଦେମା। ସବୁ ଜିନିଷ୍‌କେ ବହୁତ ଭଲ କରି ମୁଇଁ ମିଶେଇ ଦେଇଛେଁ, ଆପଣମାନେ ଦେଖିପାରୁଥିବେ। ତ ଚାଲୁନ୍, ଏବେ ଆମେ ଇ ପଏଣ୍ଟରେ ଆଡ୍ କରିଦେମା ମଇଦା। ଇନେ ମୁଇଁ 3 କପ୍ ମିଲ୍କ ଆଡ୍ କରିଦେଇଥିଲି, ତ ମୁଇଁ ଇନେ ସେଇ କପ୍‌ରେ ମୁଇଁ ଆଡ୍ କରିଦଉଛେଁ 2 କପ୍ ଆଉ ହାଫ୍ କପ୍ ମଇଦା। ମଇଦା ଦେଇ ସାରଲା ପରେ ଆମେ ଆଉ ଥରେ ସବୁ ଜିନିଷ୍‌କେ ବହୁତ ଭଲ କରି ଆମେ ମିଶେଇ ଦେମା। ଆଉ ବହୁତ ଭଲ କରି ମିଶି ଯାଇଛେ। ଏବେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ ରିଫାଇନ୍ ତେଲ୍ 1 ଚାମଚ ପାଖାପାଖି, ଟେବୁଲ୍ ସ୍ପୁନ୍‌ରେ 1 ଚାମଚ ପାଖାପାଖି ଇନେ ମୁଇଁ ରିଫାଇନ୍ ତେଲ୍ ଆଡ୍ କରି ଦଉଛେଁ। ତେଲ୍ ଦେଇ ସାରଲା ପରେ ଆମେ ଆଉ ଥରେ ଭଲ କରି 2 ମିନିଟ୍ ପାଖାପାଖି ମିଶେଇ ଦେମା। ତ ଦେଖିପାରୁଥିବେ ଆପଣମାନେ, ସବୁ ଜିନିଷ୍ ବହୁତ ଭଲ କରି ମିଶି ଯାଇଛେ। ଆଉ ରୋଜ୍ କେକ୍‌ର ବ୍ୟାଟର ବି ପୁରାପୁରି ରେଡି ହେଇଯାଇଛେ। ମୁଇଁ ଇନେ ସ୍ପୁନ୍ ସାହାଯ୍ୟରେ ଆପଣମାନକେ ଦେଖେଇ ଦଉଛେଁ ବ୍ୟାଟରର କନସିଷ୍ଟେନ୍ସି। ବ୍ୟାଟରର କନସିଷ୍ଟେନ୍ସି ଆପଣମାନେ ଦେଖିକି ଜାଣିପାରୁଥିବେ, ରୋଜ୍ କେକ୍ ଲାଗି ବ୍ୟାଟର ପୁରା ପରଫେକ୍ଟ ରେଡି ହେଇଯାଇଛେ। ତ ଚାଲୁନ୍, ଆମେ ଏବେ ସାଇଡ୍ କରିକି ରଖିଦେମା ବ୍ୟାଟରକେ। ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ ତେଲ୍ କଢ଼େଇ ଗରମ ହେବା ଲାଗି ରଖିଦେଇଛେଁ। ଦେଖିପାରୁଥିବେ ଆପଣମାନେ, ଫ୍ଲେମ୍‌କେ ପୁରାପୁରି ଲୋ ଫ୍ଲେମ୍‌ରେ ମୁଇଁ ରଖିଦେଇଛେଁ ଆଉ ତେଲ୍ କଢ଼େଇ ଗରମ ହେବା ଲାଗି ରଖିଦେଇଥିଲି। ତାର୍ ସାଙ୍ଗେ ଇନେ ରୋଜ୍ କେକ୍‌ର ତାର୍ ଛାଞ୍ଚ ବି ମୁଇଁ ତେଲ୍‌ରେ ଡିପ୍ କରିକି ରଖିଦେଇଛେଁ। 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ। ଏବେ ଆମେ ଫ୍ଲେମ୍‌କେ ରଖିଦେମା ଲୋ ଟୁ ମିଡିୟମ ମଝିରେ। ଛାଞ୍ଚକେ ମୁଇଁ ଇନେ ବ୍ୟାଟରରେ ଡିପ୍ କରି ଦଉଛେଁ। ଆଉ ପୁରାପୁରି ଡିପ୍ ନାଇଁ କରବେ, ହାଫ୍ ଆପଣମାନେ ଡିପ୍ କରବେ। ଏନ୍ତା ହାଫ୍ ଡିପ୍ କରିକି ଟିକେ ଆପଣମାନେ ଟ୍ୟାପ୍ କରିଦେବେ, ତାପରେ ତେଲ୍‌ରେ ଡିପ୍ କରବେ। ତେଲ୍‌ରେ ଡିପ୍ କରି ସାରଲା ପରେ ଆପଣମାନେ ଟିକେ ଟିକେ ଏନ୍ତା ଟ୍ୟାପ୍ କରିଦେବେ, ଯେନ୍ତା କି ଇଜିଲି ରୋଜ୍ କେକ୍ ପୁରା ବାହାରି ଆଏବା। ଦେଖିପାରୁଥିବେ, ବହୁତ ହି ଇଜିରେ ବାହାରି ଆଏଲା। ଏନ୍ତା ରୋଜ୍ କେକ୍ ଛାଞ୍ଚରୁ ଟିକେ ବାହାରି ଆଏଲା ପରେ ଛାଞ୍ଚକେ ଆଉ ଥରେ ଆପଣମାନେ ଏନ୍ତା 1 ମିନିଟ୍ ପାଖାପାଖି ତେଲ୍‌ରେ ଡିପ୍ କରିକି ରଖିଦେଇଥିବେ। ଆଉ ଆମେ ଇ ରୋଜ୍ କେକ୍‌କେ ଉଲ୍ଟା ପୁଲ୍ଟା କରିକି ଲାଇଟ୍ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଆମେ ଫ୍ରାଏ କରିଦେମା। ବିଲକୁଲ ବି ହାଇ ଫ୍ଲେମ୍‌ରେ ଫ୍ରାଏ ନାଇଁ କରବେ। ରୋଜ୍ କେକ୍ ଯଦି ଆପଣମାନେ ଏନ୍ତା ଫ୍ରାଏ କରୁଛନ୍, ତାହେଲେ ଗୁଟେ ରୋଜ୍ କେକ୍ ଡିପ୍ କରି ସାରଲା ପରେ ତେଲ୍‌ରେ ଏନ୍ତା ବାହାରି ଗଲା ପରେ ଆପଣମାନେ ଛାଞ୍ଚକେ ଟିକେ ଆଉ 1 ମିନିଟ୍ ପାଖାପାଖି ତେଲ୍‌ରେ ଏନ୍ତା ଡିପ୍ କରିଦେବେ। ତାପରେ ଆପଣମାନେ ବ୍ୟାଟରରେ ଡିପ୍ କରବେ। ଚାଲୁନ୍, ଆଉ ବହୁତ ହି ବଢ଼ିଆ ଟେଷ୍ଟି, ସୁଆଦିଆ, କ୍ରିସ୍ପି ରୋଜ୍ କେକ୍ ରେଡି ହେଇଯାଇଛେ। ଏନ୍ତା ସେମ୍ ପ୍ରୋସେସ୍‌ରେ ଆମେ ସବୁ ରୋଜ୍ କେକ୍ ରେଡି କରିଦେମା। ତ ମୁଇଁ ରହୁଛେ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ୍ ପଡ଼ମି। Thanks for watching. Bye bye, take care.